ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ସୁପ୍ରୀତି ମିଶ୍ର। ଜୁହାର। ପହେଲା ମୁଖିଆ ଖବର। ଚାଷ୍ ଭାରତର ଅର୍ଥନୀତିର ମେରୁଦଣ୍ଡ ଆଉ ଚାଷୀମାନେ ହେଉଛନ୍ ଇତାର ଆତ୍ମା। ବିକଶିତ କୃଷି ସଂକଳ୍ପ ଅଭିଯାନର ଶୁଭାରମ୍ଭ କରିକିରି କହେଲେ କେନ୍ଦ୍ର କୃଷି ମନ୍ତ୍ରୀ। ଗାଁ ଇଲାକାର ମହିଲାମାନଙ୍କର ସ୍ଥାୟୀ ବିକାଶର ରଣନୀତି ହେଇଛେ ଲକ୍ଷପତି ଦିଦି ଯୋଜନା, କହେଲେ ମୁଖ୍ୟମନ୍ତ୍ରୀ। ସମ୍ବଲପୁର ଶୀତଳଷଷ୍ଠୀ ଲାଗି ନିଜର ପାଣ୍ଠିନୁ 50 ଲାଖ ଟଙ୍କାର ଆର୍ଥିକ ଅନୁଦାନ ଘୋଷଣା କଲେ ମୁଖ୍ୟମନ୍ତ୍ରୀ। ଆଉର୍ ବରକସ୍ ହେଲା ବଙ୍ଗୋପସାଗରନ ଲଘୁଚାପ। ଆଏବା 2 ଦିନ ତକ୍ ରାଇଜେ ଜବର ବର୍ଷା ଅନୁମାନ କଲା ପାଣିପାଗ କେନ୍ଦ୍ର। ଏଥର ପୂରା ଖବର। କୃଷି ବୈଜ୍ଞାନିକମାନେ ଏତକର ପରୀକ୍ଷା କେନ୍ଦ୍ର ଭିତରୁ ବାହାରିକିରି ଗାଁ ଇଲାକାର ଚାଷୀମାନକୁ ସହଯୋଗ କରବେ ବୋଲି କେନ୍ଦ୍ର କୃଷି ଆଉ କୃଷକ ସଶକ୍ତିକରଣ ମନ୍ତ୍ରୀ ଶିବରାଜ ସିଂ ଚୌହାନ କହିଛନ୍। ପୁରୀ ଜିଲ୍ଲା ସାକ୍ଷୀଗୋପାଳ କୃଷି ବିଜ୍ଞାନ କେନ୍ଦ୍ର ଠାନୁ କେନ୍ଦ୍ର ସରକାରଙ୍କର ବିକଶିତ କୃଷି ସଂକଳ୍ପ ଅଭିଯାନକେ ଶୁଭାରମ୍ଭ କରିକିରି ଶ୍ରୀ ଚୌହାନ କହିଛନ୍, କୃଷି ଭାରତୀୟ ଅର୍ଥନୀତିର ମେରୁଦଣ୍ଡ ଆଉ ଚାଷୀମାନେ ଇତାର ଆତ୍ମା ଆନ୍। କୃଷି ବୈଜ୍ଞାନିକମାନଙ୍କର ସାଙ୍ଗେ ଚାଷୀମାନେ ସିଧାସଳଖ ଆଲୋଚନା କଲେ ସ୍ମାର୍ଟ କୃଷି ବ୍ୟବସ୍ଥାକେ ତହକା ଯାଇପାରବା, ଇତାର ସହିତେ କୃଷି ଅର୍ଥନୀତିକେ ତୁର୍ତି କରାଯାଇପାରବା ବୋଲି ମନ୍ତ୍ରୀ ଶ୍ରୀ ଚୌହାନ କହିଛନ୍। उत्पादन के आंकड़े अगर मैं आपको बताऊं, इस साल 3539.59 लाख मीट्रिक टन खाद्यान्न हुआ है। पिछले साल से 216.61 लाख मीट्रिक टन ज्यादा। और भारत, केवल भारत के जनता का पेट नहीं भरेगा, हमको दुनिया का फूड बास्केट बनना है। कई देशों को हम अनाज एक्सपोर्ट करेंगे, ये स्थिति पैदा करना है। हमारा चावल, हमारा गेहूं, कोरापुट का जैविक चावल, अब ये चावल दुनिया में क्यों नहीं जाना? चावल उड़ीसा ही में नहीं रहे, दुनिया में जाए, एक्सपोर्ट करें, ताकि दुनिया भी हमारा जगन्नाथ का भात खाए और बाहर से पैसा भी किसानों के पास आए। ବିକଶିତ କୃଷି ସଂକଳ୍ପ ଅଭିଯାନ ମୂଲ କରବାର ଆଘନୁ ଶ୍ରୀ ଚୌହାନ ଶ୍ରୀମନ୍ଦିରକେ ଯାଇକରି ମହାପ୍ରଭୁମାନଙ୍କର ଦର୍ଶନ କରିଥିଲେ। ଇ ଅବସରେ କୃଷି ସଚେତନତା ରଥର ବିଲ୍ ଶୁଭାରମ୍ଭ କରିଛନ୍। କାର୍ଯ୍ୟକ୍ରମଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ, ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓଙ୍କର ସହିତେ ବିଧାୟକ ଆଉ କୃଷି ବିଭାଗର ଉଚ୍ଚ ଅଧିକାରୀମାନେ ଯୋଗ ଦେଇଥିଲେ। କାର୍ଯ୍ୟକ୍ରମଥି ଯୋଗ ଦେବାର ଆଘନୁ କେନ୍ଦ୍ରମନ୍ତ୍ରୀ ଶ୍ରୀ ଚୌହାନ ତ୍ରିରଙ୍ଗା ପଦଯାତ୍ରାଥି ସଭାସ୍ଥଲକେ ଯାଇଥିଲେ। ତାର ଉତରୁ ଏକ ପେଡ଼ ମାଁ କେ ନାମ ଅଭିଯାନଥି ଗଛ୍ ଯୋଗେଇଥିଲେ। କାର୍ଯ୍ୟକ୍ରମଥି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ ଉଦ୍ବୋଧନ ଦେଇକରି ଚାଷୀମାନକୁ ସମାଜର ଆର୍ଥିକ ମୁଖ୍ୟ ସ୍ରୋତଥି ସାମିଲ କରବାର ଲାଗି ଅଭିଯାନକେ ଗୁଟେ ଐତିହାସିକ ପଦକ୍ଷେପ ବୋଲି କହିଛନ୍। ଇନ ଜନେଇ ଦିଆଯାଇପାରେ ଯେ ଆଏଜଠାନୁ ମୂଲ ହେଇଥିବା କୃଷି ସଂକଳ୍ପ ଅଭିଯାନଥି ଜୁନ୍ 12 ତାରିଖ ତକ୍ ଦେଶର 20ଟା ରାଜ୍ୟର 700ନୁ ଅଧିକା ଜିଲ୍ଲାନ ଭିନ୍ ଭିନ୍ କାର୍ଯ୍ୟକ୍ରମମାନ ହେବା। ଲକ୍ଷପତି ଦିଦି ଯୋଜନା ଗୁଟେ ଜନକଲ୍ୟାଣକାରୀ, ସମାବେଶୀ ଆଉ ଗ୍ରାମୀଣ ମହିଳାମାନଙ୍କର ସ୍ଥାୟୀ ବିକାଶର ରଣନୀତି ଆଏ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ଭୁବନେଶ୍ୱର ଲୋକସେବା ଭବନଠାନେ ଆଏଜ୍ ମିଶନ ଶକ୍ତି ବିଭାଗ ତରଫୁ ହେଇଥିବା ସମ୍ମିଳନୀକେ ଉଦ୍ଘାଟନ କରିକରି ମୁଖ୍ୟମନ୍ତ୍ରୀ କହିଛନ୍, ତୃଣମୂଳ ସ୍ତରଥି ପରିବର୍ତ୍ତନ ଆନବାରଥି ଲକ୍ଷପତି ଦିଦିମାନଙ୍କର ଗୁରୁତ୍ୱପୂର୍ଣ୍ଣ ଭୂମିକା ରହିଛେ। ଗ୍ରାମୀଣ ମହିଳା ଉଦ୍ୟୋଗୀମାନକୁ ତହକାବାର ସହିତେ ଦେଶର ମହିଳା ସ୍ୱୟଂ ସହାୟକ ଗୋଷ୍ଠୀମାନଙ୍କର ସଫଳତାକେ ସମର୍ଥନ ଦେବାର ଇ ସମ୍ମିଳନୀର ମୁଖ୍ୟ ଲକ୍ଷ୍ୟ ଆଏ ବୋଲି ଶ୍ରୀ ମାଝୀ କହିଛନ୍। ଇ ଅବସରେ ମୁଖ୍ୟମନ୍ତ୍ରୀ ବଛରକ 1 ଲାଖନୁ ଏତକା କମାନି କରୁଥିବା ଲକ୍ଷପତି ଦିଦିମାନକୁ ସମ୍ବର୍ଦ୍ଧିତ କରିଛନ୍। ସବୁନୁ ଜହ 98% ଲକ୍ଷପତି ଦିଦି ତିଆର କରିକରି ନୟାଗଡ଼ ଜିଲ୍ଲା ରାଇଜେ ପହେଲା ଠାନ ପାଇକରି ସମ୍ମାନିତ ହେଇଛେ। ସମ୍ମିଳନୀଥି ଦେଶର 25ଟା ରାଜ୍ୟ ଓ କେନ୍ଦ୍ରଶାସିତ ଅଞ୍ଚଳର ଲକ୍ଷପତି ଦିଦିମାନଙ୍କର ସହିତେ ସରକାରୀ ଅଧିକାରୀ, ଜାତିସଂଘ ପ୍ରତିଷ୍ଠାନ, ଜାତୀୟ ଗ୍ରାମୀଣ ଜୀବିକା ମିଶନ ଆଉ ଭିନ୍ ଭିନ୍ ରାଜ୍ୟ ଜୀବିକା ମିଶନର ଅଧିକାରୀମାନେ ଉପସ୍ଥିତ ଥିଲେ। କୃତ୍ରିମ ବୁଦ୍ଧିମତ୍ତା, ଏଆଇ ଆଧାରିତ ନୀତି ଲାଗୁ କରବାରେ ଓଡ଼ିଶା ଦେଶର ପହେଲା ରାଜ୍ୟ ଆଏ ବୋଲି ସ୍ୱାସ୍ଥ୍ୟ ଆଉ ସୂଚନା ପ୍ରଯୁକ୍ତିବିଦ୍ୟା ମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ କହିଛନ୍। ସେ କହିଛନ୍, ବଜେଟ୍‌ଥି ଇଥିର୍ ଲାଗି 20 କୋଟି ଟଙ୍କା ଅନୁମୋଦନ କରାଯାଇଛେ। ରାଜ୍ୟ କ୍ୟାବିନେଟ୍‌ଥି ଗଲାକାଲି କୃତ୍ରିମ ବୁଦ୍ଧିମତ୍ତା ନୀତି 2025 ଅନୁମୋଦନ କରାଯାଇଛେ। ଦରକାର ପଡ଼ଲେ ଇଥିର୍ ଲାଗି ଆହୁରି ଅଏତକା ବ୍ୟୟବରାଦ କରାଯିବା। ଇ ଦିଗେ ନିଯୁକ୍ତି ସୁଯୋଗ ଭିଲ୍ ବଢ଼ବା ବୋଲି ଡକ୍ଟର ମହାଲିଙ୍ଗ କହିଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ସମ୍ବଲପୁର ଶୀତଳଷଷ୍ଠୀ ଯାତ୍ରାକେ ଆହୁରି ଭବ୍ୟ କରବାର୍ ଲାଗି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ନିଜର ପାଣ୍ଠିନୁ 50 ଲାଖ ଟଙ୍କାର ଆର୍ଥିକ ଅନୁଦାନ ଘୋଷଣା କରିଛନ୍। ଇ ବାବଦେ ସାମାଜିକ ଗଣମାଧ୍ୟମଥି ସୂଚନା ଦେଇକରି ମୁଖ୍ୟମନ୍ତ୍ରୀ କହିଛନ୍, ଶୀତଳଷଷ୍ଠୀ ଯାତ୍ରା ଆମର ସଂସ୍କୃତି ପରମ୍ପରାର ଅନନ୍ୟ ବାର୍ତ୍ତାବହ ଆଏ। ଇ ଆର୍ଥିକ ସାହାଯ୍ୟ ଶୀତଳଷଷ୍ଠୀ ଯାତ୍ରାକେ ଆହୁରି ଆକର୍ଷଣୀୟ କରବା। ଇତାର ସହିତେ ଲୋକ ପରମ୍ପରା ମହନୀୟ ହେବା ଆଉ ଓଡ଼ିଆ ଅସ୍ମିତା ଗରିମାମୟ ହେବା ବୋଲି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ କହିଛନ୍। ସିଆଡ଼େ ଶୀତଳଷଷ୍ଠୀ ଯାତ୍ରାଥି ସାମିଲ ହେବାର୍‌କେ କେନ୍ଦ୍ର ଶିକ୍ଷାମନ୍ତ୍ରୀ ଆଉ ସମ୍ବଲପୁର ସାଂସଦ ଧର୍ମେନ୍ଦ୍ର ପ୍ରଧାନ ଭିଡିଓ ବାର୍ତ୍ତାଥି ଲୋକକୁ ନିଉତା ଦେଇଛନ୍। ଶୀତଳଷଷ୍ଠୀ ଦିବ୍ୟ ଆଧ୍ୟାତ୍ମିକତା ଆଉ ଭବ୍ୟ ଲୋକସଂସ୍କୃତିର ବିରଳ ସଙ୍ଗମ ଆଏ ବୋଲି ଶ୍ରୀ ପ୍ରଧାନ କହିଛନ୍। ସମ୍ବଲପୁରର ପ୍ରସିଦ୍ଧ ଶୀତଳଷଷ୍ଠୀ ଯାତ୍ରା ଥି ଝାଡ଼ୁଆପଡ଼ାର ଶ୍ରୀ ଶ୍ରୀ ଲୋକନାଥ ବାବା ଆର୍ ମୁଦିପଡ଼ାର ଶ୍ରୀ ଶ୍ରୀ ଜାଗେଶ୍ୱର ବାବାଙ୍କର ସହିତେ ଅଲଗା ଶିବ ମନ୍ଦିରମାନକେ ଆଏଜ୍ ପତରପେଁଡ଼ି ହେଉଛେ। ଆମର ସମ୍ବାଦଦାତାଙ୍କର ସୂଚନା ଅନୁସାରେ ଶଙ୍ଖ, ଘଣ୍ଟ, ଦୁଲଦୁଲି ଆଉ ଲୋକନାଚ ଦଲ ସାଙ୍ଗେ ନେଇକିରି ବରପିତା, ସପ୍ତଋଷି ଆର୍ ପଡ଼ାମାନଙ୍କର ମୁରବୀମାନେ କନିଆ ଖୁଜବାରକେ ଶୋଭାଯାତ୍ରା ଥି ବାହାରିଛନ୍। ଇ ବାବଦେ ଝାଡ଼ୁଆପଡ଼ା ଶୀତଳଷଷ୍ଠୀ ଯାତ୍ରା କମିଟିର ସଭାପତି ସରୋଜ ତଲପତ କହିଛନ୍। ଆଜି ଆମେ ବରପିତା ଶ୍ରୀ ଅମର ସୁପକାର, ତାର ସାଙ୍ଗେ ସାଙ୍ଗେ ସପ୍ତଋଷି, ଏ ସଭେ ବାହାରି କରି ଏଇଥର କନ୍ୟା ଅନ୍ୱେଷଣରେ ଆମେ ଏଇ ବର୍ଷ କନ୍ୟା ମାତା ପିତା ହେଇଥିବା ଶ୍ରୀ ସୁରେଶ ପୂଜାରୀ ଆଉ ପଦ୍ମିନୀ ନାୟକଙ୍କର ଘରକେ ଇହାଦେ ବାହାରି କରି ଆମେ ଯିମୁ। ଆଏବାକାଲି ଶିବ ମନ୍ଦିରମାନକର ମହାଦେବଙ୍କର ବିହା ଲାଗି ହନୁମାନ ନେଉତା ଯାତ୍ରା ହେବା। ସ୍ୱଚ୍ଛ ଋତୁସ୍ରାବ ମହିଳାମାନଙ୍କର ସୁସ୍ଥ ଶରୀରର ପ୍ରତୀକ ଆଏ ବୋଲି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା କହିଛନ୍। ଭୁବନେଶ୍ୱର ରାଜ୍ୟ ମହିଳା ଆଉ ଶିଶୁ ପ୍ରତିଷ୍ଠାନ ଠାନେ ହେଇଥିବା ବିଶ୍ୱ ଋତୁସ୍ରାବ ସ୍ୱଚ୍ଛତା ଦିବସ କାର୍ଯ୍ୟକ୍ରମ ଥି ମୁଖ୍ୟ ଅତିଥି ଭାବେ ଯୋଗ ଦେଇକିରି ଶ୍ରୀମତୀ ପରିଡ଼ା କହିଛନ୍, ଋତୁସ୍ରାବ ଈଶ୍ୱରଙ୍କର ଆଶୀର୍ବାଦ ଆଏ। ଇ ଦିଗେ ନୀରବତା ଭାଙ୍ଗବାର୍କେ ପଡ଼ବା ବୋଲି ଉପମୁଖ୍ୟମନ୍ତ୍ରୀ କହିଛନ୍। ଇତାର ସହିତେ ସର୍ବସାଧାରଣ ଜାଗାମାନକେ ମହିଳାମାନଙ୍କର ଲାଗି ଗୁଟେ ଅନୁକୂଳ ପରିବେଶ ବନାବାର୍କେ ଉପମୁଖ୍ୟମନ୍ତ୍ରୀ ଶ୍ରୀମତୀ ପରିଡ଼ା ପ୍ରସ୍ତାବ ଦେଇଛନ୍। ଝାରସୁଗୁଡ଼ା ଜିଲ୍ଲା ତାଲପଟିଆ ଠାନେ ଆଏଜ୍ ବିକଶିତ କୃଷି ସଂକଳ୍ପ ଅଭିଯାନର ଜିଲ୍ଲା ସ୍ତରୀୟ କାର୍ଯ୍ୟକ୍ରମ ହେଇଯାଇଛେ। ଝାରସୁଗୁଡ଼ା ବିଧାୟକ ଟଙ୍କଧର ତ୍ରିପାଠୀ ଅଭିଯାନକେ ଶୁଭାରମ୍ଭ କରିଛନ୍। ଇ ଅବସରେ ମାଟି ପରୀକ୍ଷା ରଥକେ ବିଧାୟକ ଶୁଭାରମ୍ଭ କରିଛନ୍। ଭାରତ ସରକାରଙ୍କର ଇ ଅଭିଯାନ ଚାଷୀମାନଙ୍କର ଅର୍ଥନୈତିକ ଅଭିବୃଦ୍ଧି ଦିଗେ ସାହାଯ୍ୟ କରବା ବୋଲି ଶ୍ରୀ ତ୍ରିପାଠୀ କହିଛନ୍। ଇ ଅବସରେ ଚାଷୀମାନକୁ କୃଷି ସ୍ୱାସ୍ଥ୍ୟ କାର୍ଡ ବଣ୍ଟା ଯାଇଥିଲା। ଇତାର ସହିତେ ଡ୍ରୋନ୍ ଜରିଏ କୀଟନାଶକ ସିଞ୍ଚନ ପ୍ରଦର୍ଶନ କରାଯାଇଥିଲା। ସୁବର୍ଣ୍ଣପୁର ଜିଲ୍ଲା ଉଲୁଣ୍ଡା ବ୍ଲକ ବିସିପଡ଼ା ଗାଁନ ଭିଲ୍ ବିକଶିତ କୃଷି ସଂକଳ୍ପ ଅଭିଯାନର ଶୁଭାରମ୍ଭ ହେଇଛେ। ଜିଲ୍ଲା ମୁଖ୍ୟ କୃଷି ଅଧିକାରୀ ରୁଦ୍ରଦେବ ରାଉତଙ୍କର ପରିଚାଳନା ଥି ହେଇଥିବା କାର୍ଯ୍ୟକ୍ରମ ଥି କୃଷି ବୈଜ୍ଞାନିକମାନଙ୍କର ସହିତେ ଚାଷୀମାନେ ଯୋଗ ଦେଇକିରି ଭିନ୍ ଭିନ୍ ଚାଷ ସମସ୍ୟା ବାବଦେ ଆଲୋଚନା କରିଥିଲେ। ସୁବର୍ଣ୍ଣପୁର ଜିଲ୍ଲା ଆଇନ ସେବା ପ୍ରାଧିକରଣ ତରଫୁ ସଦର ବ୍ଲକ ମୟୂର ଉଡ଼ାନ ପଞ୍ଚାୟତ କୀର୍ତ୍ତିପୁର ଅଙ୍ଗନବାଡ଼ି କେନ୍ଦ୍ରନ ବର୍ଜ୍ୟବସ୍ତୁ ପରିଚାଳନାକେ ନେଇକରି ଜିଲ୍ଲା ସ୍ତରୀୟ ଆଇନ ସଚେତନତା ଶିବିର ହେଇଯାଇଛେ। ଶିବିର ଥି ଜିଲ୍ଲା ଆଇନ ସେବା ପ୍ରାଧିକରଣ ସଚିବ ଦେବାଶିଷ ଦାସ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ପ୍ରାଧିକରଣର ଉଦ୍ଦେଶ୍ୟ ବାବଦେ ବୁଝେଇଥିଲେ। ବରଗଡ଼ ଜିଲ୍ଲା ଅତାବିରା ଥାନା ଇଲାକାନ ଚଡ଼କ ମାରିକିରି ଆଏଜ୍ ଦୁଇ ଝନ୍ ମହିଲା ଚାଷୀଙ୍କର ଜୀବନ ଯାଇଛେ। ମୃତକମାନଙ୍କର ଭିତରୁ ଝନେ ଖଇରପାଲି ପାଖର ନଲିଆ ଝୁପଡ଼ି ଗାଁର ହେଇଥିବାର ବେଲକେ ଆର ଝନକ ଟୋପ ଗାଁର ବୋଲି ଜଣାପଡ଼ିଛେ। ଖେତେ କାମ କରୁଥିବା ବେଲକେ ଦୁହି ମହିଲା ଚାଷୀଙ୍କୁ ବିଜଲି ମାରିଥିଲା। ରାଜ୍ୟ କ୍ରୀଡ଼ା ଯୁବସେବା ବିଭାଗ ଆଉ ଓଡ଼ିଶା ଫୁଟବଲ ଆସୋସିଏସନ ତରଫୁ ଚାଲିଥିବା ସିଏମ୍ ଟ୍ରଫି ଫୁଟବଲ ଟୁର୍ଣ୍ଣାମେଣ୍ଟର ସମ୍ବଲପୁର ଜୋନ୍ ଥି ଆଏଜ୍ ଦୁଇଟା ମ୍ୟାଚ୍ ଖେଲାଯାଇଛେ। ସକାଲ ବେଲା ପହେଲା ମ୍ୟାଚ୍ ସୁନ୍ଦରଗଡ଼ ଆର୍ ବୌଦ୍ଧ ଦଲ ଭିତରେ ଖେଲାଯାଇଥିବା ବେଲେ ଇଥି ସୁନ୍ଦରଗଡ଼ ଦଲ 14-0 ଗୋଲ୍ ଥି ଜିତିଛେ। ସେନ୍ତା ଉପରବେଲା ବରଗଡ଼ ଆର୍ ସୁବର୍ଣ୍ଣପୁର ଭିତରେ ଖେଲାଯାଇଥିବା ମ୍ୟାଚ୍ 1-1 ଗୋଲ୍ ଥି ଡ୍ର ହେଇଛେ। ଦାମନ ଡିଉ ଠାନେ ହେଇଥିବା ଖେଲୋ ଇଣ୍ଡିଆ ବିଚ୍ ଗେମ୍ସ 2025 ଥି ସମ୍ବଲପୁର ଜିଲ୍ଲାର ତିନ୍ ଝନ୍ ଯୁବ ଖେଲାଲି କାଂସ୍ୟ ପଦକ ଜିତିଛନ୍। ପେଞ୍ଚାକ୍ ସିଲାଟ୍ ଖେଲର ଆର୍ଟିଷ୍ଟିକ୍ ବିଭାଗ ଥି ଓଡ଼ିଶା ତରଫୁ ପ୍ରତିନିଧିତ୍ୱ କରିକରି ଜିଲ୍ଲାର ବସୁନ୍ଧରା ତାଣ୍ଡି, ପିୟୁ ଦାସ, ମେହରୋଜ ଖଣ୍ଡର ପଦକ ଜିତିକରି ରାଜ୍ୟ ଲାଗି ଗୌରବ ଆନିଛନ୍। ଉତ୍ତର ପଶ୍ଚିମ ବଙ୍ଗୋପସାଗରନ ବନିଥିବା ଲଘୁଚାପ ବରକସ୍ ହେଇକରି ଅବପାତର ରୂପ ନେଇଛେ। ଇଟା ଧୀରେ ଧୀରେ ଉତ୍ତର ଦିଗକେ ଗତି କରୁଛେ। ଇତାର ପ୍ରଭାବ ଥି ଆଏବା 2 ଦିନ ତକ୍ ରାଜ୍ୟର ଭିନ୍ ଭିନ୍ ଜାଗାନ ଜବର ବର୍ଷା ହେଇପାରେ। କଳାହାଣ୍ଡି ଜିଲ୍ଲା ଲାଞ୍ଜିଗଡ଼ ଠାନେ ଆଏଜ୍ ସବୁନୁ ଜହ 96.4 ମିଲିମିଟର ବର୍ଷା ରେକର୍ଡ କରାଯାଇଛେ। ସେଆଡ଼େ ଆଏବା 24 ଘଣ୍ଟା ଭିତରେ କଳାହାଣ୍ଡି ସହିତେ 11ଟା ଜିଲ୍ଲାନ ବିଜଲି ମାରିକରି ବର୍ଷା ହେବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସତର୍କ କରାଯାଇଛେ। ଶେଷେ ମୁଖିଆ ଖବର ଫେର୍ ଘାଏ। ଚାଷ୍ ଭାରତର ଅର୍ଥନୀତିର ମେରୁଦଣ୍ଡ ଆଉ ଚାଷୀମାନେ ହେଉଛନ୍ ଇତାର ଆତ୍ମା। ବିକଶିତ କୃଷି ସଂକଳ୍ପ ଅଭିଯାନର ଶୁଭାରମ୍ଭ କରିକରି କହେଲେ କେନ୍ଦ୍ର କୃଷିମନ୍ତ୍ରୀ। ଗାଁ ଇଲାକାର ମହିଲାମାନଙ୍କର ସ୍ଥାୟୀ ବିକାଶର ରଣନୀତି ହେଇଛେ ଲକ୍ଷପତି ଦିଦି ଯୋଜନା, କହେଲେ ମୁଖ୍ୟମନ୍ତ୍ରୀ। ସମ୍ବଲପୁର ଶୀତଳଷଷ୍ଠୀ ଲାଗି ନିଜର ପାଣ୍ଠିନୁ 50 ଲାଖ ଟଙ୍କାର ଆର୍ଥିକ ଅନୁଦାନ ଘୋଷଣା କଲେ ମୁଖ୍ୟମନ୍ତ୍ରୀ। ଆଉର୍ ବରକସ୍ ହେଲା ବଙ୍ଗୋପସାଗରନ ଲଘୁଚାପ। ଆଏବା 2 ଦିନ ତକ୍ ରାଜ୍ୟେ ଜବର ବର୍ଷା ଅନୁମାନ କଲା ପାଣିପାଗ କେନ୍ଦ୍ର। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।